ଆଜ୍ଞା ଜୁହାର, ଏସପି କ୍ରିଏସନର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ। ଆମେ ଆଜି କିଛିଟା ଫିର୍ କୁର୍ତ୍ତି ନେଇକି ଆସିଛୁଁ। ଆଉ ଆମର୍ ଷ୍ଟୋର୍ ବାବଦେ କିଛି ଇନଫରମେସନ୍ ମୁଇଁ ଦେଇ ଦଉଛେଁ। ଆମର୍ ଷ୍ଟୋରଟା ଭୁବନେଶ୍ୱର ପୋଖରୀପୁଟରେ ଅଛେ। ଯେନ୍ ମାନେ ଆସବାର୍ ଲାଗି ଚାହୁଁଛନ୍, ମାନେ କୁର୍ତ୍ତି ଯେହେତୁ ଆମର୍ ମାନେ ଅନଲାଇନ୍ ବି ବିକା ହଉଛେ, ଅଫଲାଇନ୍ ବି ବିକା ହଉଛେ, ସବୁବେଲେ ଆଭେଲେବୁଲ୍ ନାଇଁ ରହେବା। ତ ଯଦି କେନ୍ଟା ଆପଣକେ ପସନ୍ଦ ଲାଗିଛେ ବୋଲେ ସ୍କ୍ରିନସଟ୍ ଦେଇକି ଥରେ ପଚରାବେ। ଦୂରୁ ଦୂରୁ ବି ଆସୁଛନ୍, ସ୍କ୍ରିନସଟ୍ ଦେଇକି ଥରେ ପଚରେଇ ଦେବେ। ଯଦି ଆଭେଲେବୁଲ୍ ଅଛେ ବେଲେ ତ ଆମେ ଆସିକିରି ନେଇପାରବେ ଆରାମସେ। ଯଦି ନାଇଁନ ବେଲେ ସେମାନେ ବି ତାମାନେ ସାଇଜ୍ ବତେଇଦେଲେ ଆମେ ସେଟା ରେଡ଼ି କରିଦେମୁ। ତାପରେ ଆସିକି ନେବେ ବେଲେ ନେଇଯିବେ, ନହେଲେ ସିପିଂ ବି ହଉଛେ ଭୁବନେଶ୍ୱର ଭିତରେ। ଭୁବନେଶ୍ୱର କଟକକେ 35 ଟଙ୍କା ସିପିଂ ଲାଗୁଛେ, ମିନିମମ୍ ଯେନ୍ଟା 35 ଟଙ୍କା ସିପିଂ ଲାଗୁଛେ। ୱେଟ୍ ବେଶୀ ହେଲେ ବେଶୀ ସିପିଂ ଲାଗୁଛେ। ଚାଲୁନ୍ କୁର୍ତ୍ତି ମାନେ ଦେଖମା। ଇଟା ଗୁଟେ ଦେଖୁନ୍, ଷ୍ଟ୍ରେଟ୍ ଉପରେ ଅଛେ, ବୋଥ୍ ସାଇଡ୍ ଅଛେ। ଆଜି ପୁରା ମିକ୍ସ ଅଛେ, ଏ ଲାଇନ୍ ଅଛେ, ଫ୍ରଣ୍ଟ କଟ୍ ଅଛେ, ଆଉ ଷ୍ଟ୍ରେଟ୍ ବି ଅଛେ। ଇଟା ଆସବା ଆପଣ, ଇଟା ଗୁଟେ ନ ପିସ୍ ଅଛେ, ଇଟା 44ର ଆସବା, ଇଟା 950 ଟଙ୍କା ଆସବା। ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନସଟ୍ ଦେଇଦଉନ୍। ଇତାର ବି ଆଉ ଦୁଇ ପିସ୍ ନ ଆଭେଲେବୁଲ୍ ଅଛେ। ଇଟା ଦେଖୁନ୍, ଇଟା ଫ୍ରଣ୍ଟ କଟ୍ ଗାଉନ୍ ଏ। ଇଟା ଆସବା 1350। ଇଟା ବି ଗୁଟେ ଷ୍ଟ୍ରେଟ୍ ଅଛେ, ବାକି ଇତାର ବ୍ୟାକ୍ ସାଇଡ୍ ପ୍ଲେନ୍ ଅଛେ। ବ୍ୟାକ୍ ସାଇଡ୍ ଯେନ୍ଟା ମାନେ ପ୍ଲେନ୍ ଅଛେ, ଇଟା ସବୁ 750 ଟଙ୍କା ଆସବା। ଇଟା ଦେଖୁନ୍, ସ୍ଲିଭ୍ ପ୍ଲେନ୍ ଅଛେ, ବ୍ୟାକ୍ ସାଇଡ୍ ବି ପ୍ଲେନ୍ ଅଛେ, ଇଟା 750 ଟଙ୍କା ଆସବା। ଇଟା 42 ସାଇଜରେ ଅଛେ, ଇତାର ବି ଗୁଟେ ନ ପିସ୍ ଅଛେ। ଇଟା ଦେଖୁନ୍, ଇଟା ବୁଟିରେ ପୁରା ହେଇଛେ। ଇଟା ଆସବା 950 ଟଙ୍କା। ଇଟା ପଫ୍ ସ୍ଲିଭ୍ ଅଛେ, ପଫ୍ ସ୍ଲିଭ୍ ଅଛେ, କିନ୍ତୁ ଷ୍ଟ୍ରେଟ୍ ଏ, 950 ଟଙ୍କା ଆସବା। ଇଟା ଏ ଲାଇନ୍ ଗୁଟେ ଆସୁଛେ, ଦେଖୁନ୍। ବୋଥ୍ ସାଇଡ୍ ବୁଟି ଅଛେ, ରେଡ୍। ଇଟା ଆପଣ ଗୁରୁବାର ଦିନ ଲାଗି ନେଇକି ପିନ୍ଧବେ ବେଲେ ବି ବହୁତ ଭଲ୍ ହେବା। ଇଟା 46 ସାଇଜରେ ଅଛେ। ଇଟା 46 ସାଇଜରେ ଅଛେ, ଇଟା 1250 ଟଙ୍କା ଆସବା। ଇଟା 46 ବୋଲିକି 1250 କହିଲି, ଆଉ ଯେନ୍ ମାନେ 44, 42ରେ ନେବାକେ ଚାହିଁବେ, ତାଙ୍କର ଲାଗି 1200 ଟଙ୍କା ପଡ଼ବା। ଇଟା ଗୁଟେ ଦେଖୁନ୍, ବ୍ଲୁର, ଇଟା ତ ମୋଷ୍ଟ ଡିମାଣ୍ଡିଂ ଗୁଟେ କୁର୍ତ୍ତିଟେ ଏ। ଇତାର ସ୍ଲିଭ୍ ବି ଏନ୍ତା ରହୁଛେ। ଆପଣ ମାନେ ବହୁତ ବାର୍ଗେନିଂ କରୁଛନ୍, ସେ ଜିନିଷଟା ନାଇଁ କରୁନ୍। ଆମର କ୍ୱାଲିଟିରେ କମ୍ପ୍ରୋମାଇଜ୍ ନାଇଁ ହୁଏ, ଆର୍ ପ୍ରାଇସ୍‌ରେ ବି ଡିସକାଉଣ୍ଟ ନାଇଁ ମିଲେ। ଯେନ୍ଟା କହିସୁଁ ସେହି ପ୍ରାଇସ୍ ହିଁ ଦଉନ୍। ଆଉ ଯେନ୍ ମାନେ ବାର୍ଗେନିଂ ବେଶୀ କରୁଛନ୍, ମୁଇଁ ଯଦି ଇଗ୍ନୋର କରୁଛେଁ ବେଲେ ସେଟା ଆପଣଙ୍କର ଭୁଲ ଏ, ମୋର୍ ଭୁଲ ବିଲକୁଲ ବି ନାଇଁ ସେ। ଏଟା ଦେଖୁନ୍, ଏଟା ଆସବା 1300 ଟଙ୍କା। ବ୍ୟାକ୍ ସାଇଡ୍ ବି ଏନ୍ତା ଅଛେ, ଏଟା ଆସବା 1300 ଟଙ୍କା। ଆମର ଇନ ଷ୍ଟିଚିଂ ହଉଛେ। ଆପଣ ମାର୍କେଟରେ ବହୁତ କୁର୍ତ୍ତି ମିଲୁଛେ, ୟୁଟ୍ୟୁବ୍ ଭିଡିଓ ଦେଖୁଛନ୍, ବହୁତ କୁର୍ତ୍ତି ମିଲୁଛେ। ପ୍ରାଇସ୍ କମ୍ପେୟାର କରୁନ୍, ଯଦି ପ୍ରାଇସ୍ ଠିକ୍ ଲାଗୁଛେ କିଣୁନ୍, ନାହେଲେ ଯେନ୍ସି ବି ସେଲରର ପ୍ରାଇସ୍ ଠିକ୍ ଲାଗୁଛେ ତାଙ୍କର୍ ନୁ କିଣୁନ୍, କାହିଁକି ବିକବାର୍ ଲାଗି ବହୁତ ଜଣ ଅଛନ୍। ପ୍ରାଇସ୍ ସାଙ୍ଗେ ବାର୍ଗେନିଂ ନାଇଁ କରବେ। ଇଟା ବି ଫ୍ରଣ୍ଟ କଟ୍ ଅଛେ, ଦେଖୁନ୍, ଇଟା ଆସବା ଇ ଯେ ଅନାରକଲିର, ଇଟା ଆସବା 42 ସାଇଜ୍, 1380 ଟଙ୍କା ଆସବା ଇଟା। ସ୍ଲିଭ୍ ଏନ୍ତା ଅଛେ, 3/4 ସ୍ଲିଭ୍ ପାଖାପାଖି ସବୁ ଅଛେ, ନାହେଲେ ପଫ୍ ସ୍ଲିଭ୍‌ଟା ଅଛେ। ଇଟା ଗୁଟେ ହ୍ୱାଇଟ୍ ବ୍ଲାକ୍‌ରେ ଅଛେ, ଦେଖୁନ୍, 44 ସାଇଜ୍ ଇଟା। ଇଟା ବି ଆସବା 1380 ଟଙ୍କା। ଫ୍ରଣ୍ଟ କଟ୍ ଯେତେ ବି ଦେଖୁଛନ୍, 1380 ଟଙ୍କା ଆସବା ଇଟା ସବୁ। ଇଟା ବି ଫ୍ରଣ୍ଟ କଟ୍ ଅଛେ। ଇଟା କିନ୍ତୁ 1300 ଟଙ୍କା ଆସବା। ଏଥି ବେଶୀ ଡିଜାଇନ୍ ନାଇଁ, ଟିକେ ପାଖାପାଖି ସିମ୍ପଲ୍ ଅଛେ। ଇଟା 1300 ଟଙ୍କା ଆସବା। ଫ୍ରଣ୍ଟ ବ୍ୟାକ୍ ସେମ୍ ଅଛେ। ଇଟା ବି ଦେଖୁନ୍, ବୁଟିରେ ଗୁଟେ ଅଛେ। ଇଟା ମାନେ ଗୁରୁବାର ଦିନ ଲାଗି ଯେନ୍ ମାନେ ନେବାର୍ ଲାଗି ଚାହିଁବେ, ଆରାମସେ ନେଇକି ପିନ୍ଧି ପାରବେ। ଷ୍ଟିଚିଂ ବି ବହୁତ, ଆମର୍ ଷ୍ଟିଚିଂ ପୁରା ଚେକ୍ କରବେ, ବାକି ଲୋକ ସେଲର୍ ନୁ ଆମର୍ ଷ୍ଟିଚିଂ କାଫି ବେଟର୍ ଅଛେ। ମୁଇଁ ଏତ୍କି ତ କହିପାରମି, କାଏଁଯେ ମୁଇଁ ମୋର୍ ସବୁ ଇନ ହିଁ ନିଜେ କାଟିକିରି ଇନ ହିଁ ସିଲା ହେସି। ତ ଆପଣ ଷ୍ଟିଚିଂ ଲାଗି ଏବେ ତ କେନ୍ସିର ବି କମ୍ପ୍ଲେନ୍ ନାହିଁ ଆସେ ତାହେଲେ ଷ୍ଟିଚିଂର ଲାଗି। ଇଟା ଦେଖୁନ୍, ବ୍ୟାକ୍ ସାଇଡ୍ ବି ବୁଟି ଅଛେ। ଇଟା ଆସବା 40 ସାଇଜରେ ଅଛେ। କେନ୍ସି ବି ସାଇଜ୍ କହେଲେ ମିଲିଯିବା। ଇତାର ବି କେନ୍ସି ସାଇଜ୍ କହେଲେ ମିଲିଯିବା ଆପଣକେ। ଇଟା ଆସବା 1300 ଟଙ୍କା। ଇଟା ଗୁଟେ ପିଙ୍କରେ ଅଛେ, ଦେଖୁନ୍, ଇତାର ନେକ୍ ଡିଜାଇନ୍ ଅଛେ। ଇଟା ଆସବା 1350 ଟଙ୍କା। ଇ ଗାଉନ୍ ମାନଙ୍କର ଲେନ୍ଥ ତିନଟା ଟାଇପର ଆସୁଛେ। ଗୁଟେ ଇଟା ଯେନ୍ଟା ଏ ଲାଇନ୍ ମୁଇଁ ଦେଖଉଛେଁ, ଇତାର ଲେନ୍ଥ ଆଏବା ଆମର ଷ୍ଟ୍ରେଟ୍ କୁର୍ତ୍ତି ଭଲିଆ ଲେନ୍ଥ ଆସବା ତାର। ବାକି ଇଟା ଟିକେ ଗାଉନ ଟାଇପର, ଯେନ୍ଟା କି ଏ ଲାଇନ୍ କଟ୍ କହୁଛନ୍। ଇଟା ଇତାର ଅରେଞ୍ଜ ବ୍ଲାକ୍ ରେ ମୁଇଁ ଗୁଟେ ଦେଖେଇଥିନି, ଆପଣଙ୍କୁ ଗାଉନ ଦେଖେଇଥିନି। ଇଟା ଗୁଟେ ପ୍ଲେନ୍ ଟା ଦେଖୁନ୍, ଇଟା 1200 ଅଛେ, 1200 ଅଛେ। ଇଟା 44 ସାଇଜ ରେ ଅଛେ। ଇଟା ବି ଆସବା ଏ ଲାଇନ୍, ଇଏ ବି 1200 ଆସବା। ଇଟା କେନ୍ସି ବି ସାଇଜ ରେ ମିଲିଯିବା। ଇ ଯେନ୍ ଦେଖଉଛେଁ ଇଟା ମାନେ ଆପଣ କେନ୍ସି ବି ସାଇଜ ରେ ମିଲିଯିବା। ଘେର କୁର୍ତ୍ତି ଆଉ ଏ ଲାଇନ୍ ଗୁଡ଼ାକ, ଷ୍ଟ୍ରେଟ୍ ଟା ବହୁତ କମ୍ ଅଛେ। ଇଟା ବି 1200। ଏ ଲାଇନ୍ ଗୁଡ଼ା ଯେତେ ଦେଖୁଛନ୍ ସବୁ 1200 ଆସବା। ଏଟା ଦେଖୁନ୍, ଏଟା ବି ଗୁରୁବାର ଲାଗି ଗୋଟେ ଭଲ୍ ପିନ୍ଧି ହେବା ଗୁରୁବାର ଦିନ। ଏଟା ପଫ୍ ସ୍ଲିଭ୍ ବି ଅଛେ ଆଉ ବେକ ବି ଟିକେ ଡିଜାଇନ ଅଛେ। ଏଟା ବି ଆସବା 950 ଟଙ୍କା। 950 ଏଟା ବି। ଏଟା 42 ସାଇଜରେ ଅଛେ, ଗ୍ରୀନ ବ୍ଲୁ କମ୍ବିନେସନରେ ଗୋଟେ ବର୍ଡର ଲଗା ହେଇଛେ, ବର୍ଡର ଏକ୍ସଟ୍ରା ଆଟାଚ୍ କରାହେଇଛେ, ଫିର୍ ବି 950 ଟଙ୍କା ଏଟା। ଆଉ ସେଥିରେ ବି 50 ଟଙ୍କା କାଟୁନ୍, 100 ଟଙ୍କା କାଟୁନ୍, ନାଇଁ କହେବେ। ସିପିଂ ଦେବାକେ ପଡ଼ବା ସବୁଥିରେ। ଏଟା ଦେଖୁନ୍, ଏଟାର କମ୍ବିନେସନଟେ ବହୁତ ଭଲ୍ ଲାଗୁଛେ। ଇତାର ଦୁଇଟା ବନା ହେଇଥିଲା, ଆଜି ଅଫଲାଇନ ବି ଯେହେତୁ ଆମର ସେଲ୍ ହଉଛେ, ଇତାର ଆଜି ଆଉ ଗୁଟେ ସେଲ୍ ହେଇଯାଇଛେ। ଏଟା ଗୁଟେ ଅଛେ, ଆଉ ଇତାର ନାଇଁ ବି ବାହାରେ। ଇଟା ଗୁଟେ ଅଛେ, 40 ସାଇଜରେ ହେବା। ଯିଏ ନେବେ ଫଟାଫଟ ସ୍କ୍ରିନଶଟ ଦେଇଦଉନ୍, ବୁକିଂ କରିଦେମି। ଇଟା ଗୁଟେ ଦେଖୁନ୍, କଲର କମ୍ବିନେସନ ଦେଖୁନ୍ ତାର, ବ୍ଲୁରେ ବ୍ଲାକ୍। ଇଟା ବି ଆସବା 950 ଟଙ୍କା। ପଫ୍ ସ୍ଲିଭ୍ ଅଛେ ଇତାର, ନେକ୍ ସିମ୍ପଲ ଅଛେ ବଟ୍ ପଫ୍ ସ୍ଲିଭ୍ ଅଛେ। ପଛ୍ ସାଇଡ୍ ବି ଏନ୍ତା ଦିଆହେଇଛେ। ପଛ୍ ସାଇଡ୍ ଯେନ୍ଟା ପ୍ଲେନ୍ ଅଛେ, ସେଗୁଡ଼ାକ 750 ଟଙ୍କା ଅଛେ। ଆଉ ଫ୍ରଣ୍ଟ ବୋଥ୍ ବ୍ୟାକ୍ ଯେନ୍ଥିରଟା ସମାନ ଅଛେ, ସେଟା 950 ଟଙ୍କା ଆସୁଛେ। ଏଟା ଗୁଟେ ଦେଖୁନ୍, ଗ୍ରେ ବ୍ଲାକ୍ ର କମ୍ବିନେସନ। ଏଟା ବି ଆସବା ଆପଣକେ 950 ପ୍ଲସ୍ ସିପିଂ। ଅଧା ଜଣ ତ ଅଛନ୍, ସିପିଂ ସାଙ୍ଗେ ବି ବାର୍ଗେନିଂ କରୁଛନ୍। ମାନେ କାଣା ଆଉ କହେମି ମୁଇଁ, ସିପିଂ ସାଙ୍ଗେ ଆର୍ କେନ୍ତା କରି ବାର୍ଗେନିଂ କରୁଛନ୍ ଆପଣମାନେ। ଏଟା ଗୁଟେ ଦେଖୁନ୍, ବ୍ୟାକ୍ ସାଇଡ୍ ପ୍ଲେନ୍ ଅଛେ। ଏଟା ଆସବା 750 ପ୍ଲସ୍ ସିପିଂ। ଆଜି ଏତ୍କି କୁର୍ତ୍ତି, ଏତ୍କି କଲେକ୍ସନ୍ ଅଛେ। ଯେନ୍ ଯେନ୍ଟା ଭଲ୍ ଲାଗୁଛେ ଆପଣ ସ୍କ୍ରିନଶଟ ନେଇକି ମୋର୍ ହ୍ୱାଟ୍ସଆପ୍ ନମ୍ବରରେ ଦେଇଦେବେ। ଆଚ୍ଛା, ଯେନ୍ ମାନେ ପୁରୁଣା ବି ଅଛନ୍, ମୁଇଁ ଇ ଭିଡିଓରେ ମୁଇଁ ନୂଆ ନମ୍ବରଟା ମେନସନ୍ କରୁଛେ, ଆପଣ ସେଇ ନମ୍ବରକେ ମେସେଜ କରୁନ୍। ସେଇଟା ଆମର ମାନେ ସେଇ ନମ୍ବରକେ ମେସେଜ କରୁନ୍, ସେଥିରେ ବି ମୁଇଁ ହିଁ କଣ୍ଟାକ୍ଟ କରମି ଆପଣମାନଙ୍କର ସାଙ୍ଗେ। ଆମର୍ ଭିଡିଓକେ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବା, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ଆଉ ଟିକେ ନୋଟିଫିକେସନ୍ ଦେଇ ଦେଇଥଉନ୍। ଜଣେ ଜଣେ ବହୁତ ପୁରୁଣା କଷ୍ଟମର ବି ମୋର୍ ଅଛନ୍, ଯେନ୍ ମାନେ କି ମତେ ମେସେଜ କରିକି "ମ୍ୟାଡ଼ାମ୍, ଭିଡିଓ ଦଉନ୍" କହୁଛନ୍, ଯେନ୍ଟା କି ଆମର୍ ଭିଡିଓ କିଛି ନାଇଁ ହେଲେ 15 ଦିନେ ଗୋଟେ ଗୋଟେ ଦିଆ ହଉଛେ, ସେମାନେ ନାଇଁ ଜାନି ପାରବାର୍। ତ ଆପଣ ନୋଟିଫିକେସନ୍ ଅନ୍ କରିଦେଇଥଉନ୍ ଯେ ଭିଡିଓ ଗଲେ, ଭିଡିଓ ଯେତେବେଲେ ନୂଆଟା ବି ଅପଲୋଡ୍ ହେବା, ଆପଣଙ୍କ ପାଖେ ନୋଟିଫିକେସନ୍ ଯିବା, ଆପଣଙ୍କ ପାଖେ ବି ପ୍ରୋବ୍ଲେମ୍ ନାଇଁ ହୁଏ। ଦେଖୁନ୍, ଆଜିର୍ ଭିଡିଓରେ ଏତ୍କି ରହେଲା। ଭିଡିଓ ଲାଷ୍ଟ ଯାଏଁ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।